ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଗୁରୁ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେମାନେ ବି ଠାକୁରଙ୍କର କୃପାରୁ ଭଲରେ ଅଛୁଁ। ଆଉ ଇଟା ଦେଖୁନ୍, ସକାଲର ଟାଇମ୍ ଥିଲା। ମୁଇଁ ଇଟା ଗାଧେଇ ପାଧେଇ ସାରିଥିଲି ନ, ଗାଧେଇକରି ପୂଜାପୂଜି କରି ସାଇଲି। ଆଉ ଇଟା ମୋର୍ ଇଣ୍ଡକ୍ସନରେ ଭାତ୍ ହଉଥିଲା, ବସେଇଥିଲି। ଆଉ ଇଆଡ଼େ ଚକିଲ୍ କରୁଥିଲି ଗ୍ୟାସ୍ ଥୁ। ଆଗରୁ ଥରେ ଚକିଲ୍ କଲି ଯେ ଆମର୍ ନିନିର ବାପା ଖାଇକରି ସେ ତାକର୍ କାମରେ ଗଲେ ଖେତ୍କେ। ଆଉ ତାପରେ ଇଟା ଆମର୍ ଲାଗି ଚକିଲ୍ କରୁଥିଲି। ବେଲେ ବହୁତ ଲେଟ୍ ହେଇଯାଇଥିଲା ନ, 10 କେତେ ବଜିଥିଲା ନ ବାଗିର୍ ଲାଗୁଛେ। ବେଲେ ଜଲ୍ଦି ଜଲ୍ଦି ହେବା ବୋଲି ମୁଇଁ ଇଟା ମୁଟା ମୁଟା କରି ଚକିଲ୍ କରିଦେଲି। ଆଉ ତାପରେ ଇଟା ଚକିଲ୍ ଆଉ ଚାହା ମୁଇଁ ଖାଉଛେଁ, ଚାହା ବୁଥି ବୁଥି ଚକିଲ୍ ଖାଉଛେଁ, ଚଟନି ଚଟନା ନା କରି। ତାପରେ ଖାଇସାରିକି ଏଇଟା ମୁଇଁ ଶାଗ୍ ବାଛଲି, ଖଡ଼ା ଶାଗ୍। ଆଉ ତାପରେ ଏଇଟା ରନ୍ଧା ବଢ଼ା ଫେର୍ କର୍ମା। ଭାତ୍ ମୋର୍ ହେଇଯାଇଥିଲା ନ, ଦେଖୁନ୍, ଏଇଟା ଭାତ୍ ହେଇକରି ଦାଏଲ୍ ବି ପ୍ରେସର୍ରେ ସିଝେଇ ଦେଇଥିଲି। ଆଉ ତାପରେ ଏଇଟା ଦାଏଲ୍ ପରଝିବି। ଆଉ ଆଜିକା ଶୁକ୍ରବାର ଏ ବେଲେ ଆମେ ଶୁକ୍ରବାର ଦିନ ଏଇଟା ପିଆଜ୍, ଲେସୁନ୍, ମାଛ, ମାଂସ କିଛି ନା ଖାଉଁ। କାଁ କରି ବେଲେ ଆମେ ଜୟଗୁରୁ ଦୀକ୍ଷା ନେଇଛୁଁ, ଆଉ ହେଥିର୍ଲାଗି ନା ଖାଉଁ। ବେଲେ ଏଇଟା ସୁର୍ସୁ ଆଉ ମିର୍ଚା ଖୁଣ୍ଟି କରି ଦାଏଲ୍ ପରଝିବି। ଦେଖୁନ୍ ଏଇଟା। ତାପରେ ଏଇଟା ଦେଇଦେଲି ମିର୍ଚା, ତାପରେ ଏଇଟା ଦାଏଲ୍ ପରଝିବି। ତାପରେ ସେ ଦାଲି ମାଖନ୍ ଦେଇଥିସି ବେଲେ ହେଟା ଟିକେ ମତେ ଏନ୍ତା ଜନା ପଡ଼ୁଥିସି ମାଖନ୍ ବେଲେ ଭଲ୍ ଲାଗେ। ଡୁଆତେ ଏଇଟା ମୁଇଁ ଜାକି ଜାକି ବିଲେଇ ଦଉଛେଁ। ତାପରେ ଏଇଟା ଦାଏଲ୍ ମୋର୍ ପରଜା ହେଇଗଲା। ହେ ଯେ ପଖାଲ୍ ଭାତ୍ କରିଥିଲି ଯେ ଫେର୍ ଆମର୍ ନିନିର୍ ବାପା ଦାଏଲ୍ ବି ଖାଏସନ୍ ପଖାଲ୍ ଭାତ୍ ବି, ବେଲେ ତାକର୍ ଲାଗି ଏକ୍ଲା ଟିକେ ଦାଏଲ୍ ରାନ୍ଧିଥିଲି, ଆମର୍ ଲାଗି ନାଇଁ ରାନ୍ଧି। ପଖାଲ୍ ଭାତ୍ ତ ଭଜା ଭୁଜି, ଶାଗ୍ ସୁଗ୍ ଏନ୍ତାଟା ଭଲ୍ ଲାଗ୍ସି, ଦାଏଲ୍ ଦୁଲା କିଏ ଖାଉଛି ପଖାଲ୍ ଥି। ତାପରେ ଏଇଟା ଦାଏଲ୍ ହେଇଗଲା, ଦେଖୁନ୍। ମୁଇଁ ଦାଏଲ୍ ମୋର୍ ହେଇଗଲା, ଉହ୍ଲେଇ ନେଲି। ଆଉ ଗୁଟେ କରେଇ ଥିନ ମୁଇଁ ଜାଲି ଢାଲି କରି ରାନ୍ଧସି ସବୁ କରେଇ ମୁଇଁ, ନାଇଁ ସେ ଲଟ୍କା ନାଇଁ କରେ। ଯେତ୍କି ଲଟ୍କା କରବ ହେତ୍କି ତ ଫେର୍ ମାଜ୍ବ, ବେଲେ ମୁଇଁ ଗୁଟେ ଥି ସବୁ ରାନ୍ଧି ଦେସି। ଆଉ ଫେର୍ ଏଇଟା ଇହାଦେ ଶାଗ୍ ଖଡ଼୍ଦେବି। ଶାଗ୍ ଥି ବି କିଛି ନାଇଁ ଦେଇ, ଖାଲି ସୁର୍ସୋ ଆଉ ମିର୍ଚାଟେ ଖୁଣ୍ଟି କରି ଏଇଟା ଖଡ଼୍ଦେବି ଶାଗ୍, ଖଡ଼ା ଶାଗ୍। ଏନ୍ତା କରି ଖଡ଼ା ଶାଗ୍ ରାନ୍ଧିଲେ ବି ଭଲ୍ ଲାଗ୍ସି। ପିଆଜ୍ ଦେଲେ ବି ଭଲ୍ ଲାଗ୍ସି, ନାଇଁ ଦେଲେ ବି ଭଲ୍ ଲାଗ୍ସି। ଆଉ ସବୁଦିନ ସବୁ ଜିନିଷ୍ ମାନେ ଯାଏ, ଯେନ୍ ଦିନ ଯେନ୍ଟା ମାନବାର୍ କଥା, ମାନେ ଆମେ ସେ ଭିତର୍କେ ଯାଇଛୁଁ ବେଲେ ତ ସେଟା ମାନବାର୍କେ ପଡ଼ବା। ଦିନେ ଖାଲି ଶୁକ୍ରବାର୍ ଦିନଟା ମାନସୁଁ। ବେଲେ ଏଇଟା ମୁଇଁ ଏଇଟା ତେଲ୍ ଦେଇଦେଲି, ତାପରେ ସୁର୍ସୋ ଦେଇଦେବି। ଦେଖୁନ୍, ସୁର୍ସୋ ଟିକେ ଦେଇଦେବି, ଆଉ ମିର୍ଚା ଖୁଣ୍ଟି ଦେଲି, ମିର୍ଚା ଗୁଟେ ଖୁଣ୍ଟି ଦେଲେ, ତାପରେ ଶାଗ୍କେ ଦେଇ ଦଉଛେଁ ଏଇଟା। ଦେଖୁନ୍, ଏନ୍ତା କରି ମୁଇଁ ଶାଗ୍ କରିନେଲି। ବହୁତ ଭଲ୍ ଲାଗୁଥିଲା ଶାଗ୍, ଖଡ଼ା ଶାଗ୍। ଆଉ କଅଁଲିଟା କେନ୍, କଅଁଲି ହେଇଛେ ଶାଗ୍ ବେଲେ ପୁରା କେତେଟେ ଦିଶୁଥିଲା ଆଉ ରାନ୍ଧିଦେଲି କି ପୁରା ଟିକେ ହେଇଗଲା। ବାକି ଆମକୁ ହେସି, ଆମେ କମ୍ ଲୋକ୍ ଅଛୁଁ କିନି, ବେଲେ ହେଇଯାଏସି ଆମକୁ। ସିଝିଗଲେ କେତେ ହେବା ଶାଗ୍ଟା, ବେଲେ ଟିକେ ହେଇଗଲା। ଏଇଟା ଶାଗ୍ ମୋର୍ ହେଲା। ମୁଇଁ ଶାଗ୍ ଟିକେ ଦବିଗଲେ ତାପରେ ନୁନ୍ ଦେସି, ଆଉ ଶାଗ୍ ଦଉନ୍ ସେ ନୁନ୍ ଦେବ ବେଲେ ଜଣା ନାଇଁ ପଡ଼େ, ଜହ ନୁନ୍ ହେଇଯାଏସି। ବେଲେ ଶାଗ୍ ଟିକେ ସିଝିଯିବା, ଦବିଯିବା, ତାର୍ ପରେ ମୁଇଁ ନୁନ୍କେ ଦେସି। ଦେଖୁନ୍, ଏଇଟା ହେଇଗଲା, ତାପରେ ନୁନ୍ ଦେବି ଇହାଦେ। ତାପରେ ଏଟା ଶାଗ୍ ମୋର୍ ହେଇଯାଇଥିଲା। ତାପରେ ଇହାଦେ କରବି ଆଲୁ ଭଜା, ସାନ୍ ସାନ୍ ଆଲୁ, ବଡ଼୍ ଆଲୁ ନାଇଁ ଥାଇ। ଆଜ୍ ବଜାର୍ ଥିଲା ବେଲେ ସଖାଲ୍ ବେଲି ତ ବଜାର୍ ନାଇଁ, ଉପର୍ ବେଲା ହେଲେ ସିନେ ବଜାର୍ ହେବା। ବେଲେ କାଣା ରାନ୍ଧବି ବେଲି, ଆରୁ ଖାଲି ସାନ୍ ସାନ୍ ଆଲୁ ଥିଲା, ସାନ୍ ସାନ୍ ଆଲୁ ଭାଜିଦେଲି। କାଲି ବି ଆଲୁ ଖାଇଥିଲୁ, ଆଜି ବି ଆଲୁ ଖାଉଛୁଁ, କେତେ ଆଲୁ ଖାଉଛନ୍ ବୋଲି କହୁଥିବେ ଆମକୁ। କାଁ କର୍ମା, କିଛି ନାଇଁ ଥିଲେ ଆଲୁ ଖାଇବାର୍କେ ପଡ଼ବା। ହଟଲି ବସିଛି ଯେ ହଟଲି ନାଇଁ ଯାଇପାରନ୍, ସକାଲୁ କେତେ ହରବର ତରବର କାମ୍ ଧନ୍ଦା ଥିସି ବେଲେ ହଟଲି ନାଇଁ ଯାନ୍, ମୁଇଁ ତ ନାଇଁ ଯାଏ ହଟଲି, ସେ ଯାଏସନ୍ ବେଲେ ନାଇଁ ଯାଇପାରନ୍। କେନ୍ ବାଇଚାନ୍ସ କିଛି ଏମର୍ଜେନ୍ସି ପଡ଼ଲେ ବେଲେ କେବେ କେନ୍ତା ଯାଏସନ୍, ନାଇଁ ସବୁଦିନ ନାଇଁ ଯାନ୍, ବଜାର୍ ଯାଏସନ୍। ବଏଲେ ଇଟା ଆଲୁ ଭଜା ମୁଇଁ କରିଦେଇଥିଲି। ମସଲା ମସଲି ନାଇଁ ଦେଇ, ସୋଝ ଏନ୍ତି ହଲ୍ଦି ନୁନ୍ ଦେଇକରି ସନ୍ତୁଲି ନେଇଥିଲି। ଦେଖୁନ୍। ଏଇଟା ହଲ୍ଦି ଦେଲି, ତାପରେ ଏଇଟା ନୁନ୍ ଦେଇଦେବି। ଆଉ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର୍, କମେଣ୍ଟ କରବାକେ ନାଇଁ ଭୁଲବେ। ଆର୍ ଯେ କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ କିଛି ଭୁଲ୍ ଭାଲ୍ ହଉଛେ ବେଲେ ମତେ କମେଣ୍ଟରେ ଜଣାବେ, ଆଉ ମୁଇଁ ଆଗକେ ଭଲ୍ କରବାର୍ ଲାଗି ଚେଷ୍ଟା କରବି। ଆଉ ମୋର୍ ଭିଡ଼ିଓ ବହୁତ ମାତ୍ରାରେ ଟିକେ ଦେଖୁନ୍। ଆଉ ଏନ୍ତା କରି ମୁଇଁ ଏଇଟା ଆଲୁ ଭଜା କରିଥିଲି। ଦେଖୁନ୍, ଏଇଟା ମସଲା ଦେଲେ ବି ଭଲ୍ ଲାଗ୍ସି, ବାକି ଆଜିକା ମସଲା ନାଇଁ ଦେଇ ସୋଝ ହେନ୍ତି ଭାଜିଥିଲି। ଦେଖୁନ୍, ଏଇଟା ମୋର୍ ଆଲୁ ଭଜା ହେଇଯାଇଥିଲା। ତାପରେ ଏଇଟା ଚାଉଲ୍ ବଡ଼ି ମୁଇଁ ଛାନି ନେଇଥିଲି ଗୁଡ଼ାଦୁ। ଆଉ ଏତ୍କି ଥି ମୋର୍ ରନ୍ଧାଟା ସରିଯାଇଥିଲା ଫ୍ରେଣ୍ଡସ୍। ଆଉ ତାପରେ ଖାନା ପିନା ହେଇଥିଲା। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ। ଆଉ ଏତ୍କି ଥି ରଖୁଛେଁ। ମୋର୍ ଏଇଟା ଭାତ୍ ଦେଖୁନ୍, ତାପରେ ଶାଗ୍, ତାପରେ ଆଲୁ ଭଜା ଦେଖୁନ୍, ତାପରେ ଏଇଟା ବଡ଼ି, ଚାଉଲ୍ ବଡ଼ି। ତାପରେ ଆମର୍ ଖାନା ପିନା ହେଇଥିଲା। ଖାନା ପିନା ଭିଡ଼ିଓ ନାଇଁ କରିନ। ଆଉ ଆଗକେ ଭେଟ୍ ହେମା ଆଉ ଗୁଟେ ନୂଆ ବ୍ଲଗ୍‌ରେ। ବାଏ।